ଜଣେ ଫ୍ରେଣ୍ଡଙ୍କର କମେଣ୍ଟ ଥିଲା, ପନିର ବିରିୟାନୀ ଦିନେ ବନାବ। ତ ଆଜି ତାକର୍ ଲାଗି ନେଇକରି ଆସିଥିଲି ମୁଇଁ ପନିର ବିରିୟାନୀ। ସେ ଜାନିଛନ୍, ହେଲେ ବି ମୁଇଁ କେନ୍ତା କରି ବନାସି ଦେଖବାର୍ ଲାଗି ଚାହୁଁଛନ୍। ଚାଲୁନ୍ ଦେଖମା ମୁଇଁ କେନ୍ତା କରି ବନେଇଛେଁ ପନିର ବିରିୟାନୀ। ହାଇ ଫ୍ରେଣ୍ଡସ୍, ନମସ୍କାର। ଚାଲୁନ୍ ଦେଖମା ଆଜି ରେସିପି ପନିର ବିରିୟାନୀ। ଦେଖୁନ୍, ସେଥିର୍ ଲାଗି ନେଇଛେଁ ମୁଇଁ ଗୁଟା ମସଲା, ତେଜପତ୍ର, ଗୋଲମରିଚ, ଅନାସି ଫୁଲ, ଲବଙ୍ଗ, ଜାୟତ୍ରୀ, ଡାଲଚିନି। ଆପଣମାନେ ଚାହିଁଲେ ଇଲାଇଚି ବି ନେଇପାରବେ, ମନେ ଇଲାଇଚି ସରିଯାଇଥିଲା। ପନିର, ବାସୁମତୀ ରାଇସ୍, ଦେଶୀ ଘିଅ, ଯେନ୍ଟା ବି ଦରକାର ମୁଇଁ ଆପଣଙ୍କୁ ଦେଖେଇଦେମି। ଇଆଡ଼େ ଦେଖୁନ୍, ପାଣି ମୁଇଁ ବସେଇ ଦେଇଥିନି। ଆର୍ ଏବେ ଆମେ ଗୁଟା ମସଲା ଦେମା। ଲେମ୍ବୁ ଦୁଇ ଫାଲ୍ ଦେଇଛେଁ, ରାଇସ୍ ଟିକେ ବଢ଼ିଆ ଧଲା ଦେଖାଯାଏସି ସେଥିର୍ଲାଗି। ଆପଣମାନେ ଚାହିଁଲେ ପହେଲାରୁ ବି ପକେଇ ପାରବେ। ମୁଇଁ ପାଣି ଟିକେ ଫୁଟି ଯାଇଥିଲା ନ, ବସେଇ ଦେଇଥିନି ତ ସେଥିର୍ଲାଗି। ତାପରେ ଦେମା ଦେଶୀ ଘିଅ। 1 ମିନିଟ୍ ମୋର୍ ଫୁଟି ଯାଉ, କାହିଁଲେ ମୁଇଁ ଟିକେ ଲେଟ୍ରେ ଦେଇଛେଁ ସେଥିର୍ଲାଗି। ଚାଉଲ୍କେ ଦୁଇରୁ ତିନି ପାଲ୍ ସଫାରେ ଧୁଇ ଦେଇଛେଁ, ସଫା ପାଣିରେ। ଏବେ ଆମେ ଦେଇଦେମା ଇନ ଲୁଣ। ଭଲସେ ଧୁଇବେ ଚାଉଲ୍କେ ଆର୍ ଲଗାବେ। ଲୁଣ ଦେଇ ଦେଇଛେଁ ସିଆଡ଼େ, ଆର୍ ହଉଥିବା ଆମର୍ ରାଇସ୍। ଇଆଡ଼େ ଦେଖୁନ୍, ମୁଇଁ ପନିର କାଟି ଦେଇଛେଁ, ଆପଣମାନେ ନିଜର ହିସାବରେ କାଟବେ। ପିଆଜ ବି କାଟି ଦେଇଛେଁ। ତାପରେ ଦେଖୁନ୍, ଏଇଟା ଘରର ବିରିୟାନୀ ମସଲା, ତ ଅଦା, ରସୁଣ, ଧନିଆ ପତ୍ର, କଞ୍ଚା ଲଙ୍କା ପେଷ୍ଟ କର୍ମା ସେଟା, କାଜୁ। ଏବେ ଆମେ ପହେଲା ପନିର କିରି ଭାଜିଦେମା। ଏଇଟା ଘରର କଢ଼େଇ ତ ତେଲ୍ ଥିଲା ଏଥିରେ, ରିଫାଇନ୍ ତ ରହିଲା, ତ ପ୍ଲିଜ୍ କଢ଼େଇକେ ଟିକେ ଇଗ୍ନୋର କରବେ। ଡେଲି ବ୍ୟବହାର କରା କଢ଼େଇ ମାନେ ଟିକେ ଯେନ୍ତା କଲେ ବି ମଇଲା ଜଣା ପଡ଼୍ସିନି, ଯେତେ ମାଜଲେ ବି ଘଷଲେ ବି ଟିକେ ହେସିନ ଏନ୍ତା, କାଁ କର୍ମା ଆରୁ। ଦେଖୁନ୍, ମୋର୍ ପନିରଟା ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ, ଏଇଟା ଆମେ କାଢ଼ିଦେମା। ଏବେ ଆମେ କାଜୁକେ ଭାଜ୍ମା, କାଜୁ ବି ଗୋଲ୍ଡେନ୍ ବ୍ରାଉନ୍ ହେଲେ କାଢ଼ିଦେମା ଫିରି। ତାପରେ ଆମେ ପିଆଜକେ ଭାଜ୍ମା। କିଛି ପିଆଜ ରଖିଦେମା ଆର୍ କିଛି ପିଆଜ ଆମେ ଯେନ୍ ଦମ୍ ଦେଲା ବେଳକେ ଲେୟରିଂ ଦରକାର, ସେଥିରେ ଆମେ ପିଆଜ ଭାଜ୍ମା। ସିଆଡ଼େ ଦେଖୁନ୍, ଆମର୍ ରାଇସ୍ ଇଆଡ଼େ ହେଇଗଲାନ। ଦେଖୁନ୍, ବଢ଼ିଆ ସେ ଆମର୍ 80ରୁ 85% କୁକ୍ ହେଇଯାଇଛେ ବଢ଼ିଆ ସେ। ପଛେ ଯେନ୍ ଦମ୍ ଦେମା ଆର୍ 15% ହେଇଯିବା ସେଥିର୍ଲାଗି, ଠିକ୍ ଅଛେ। ତ ଦେଖୁନ୍, ଆମେ ଛାଣି ଦେଇଛେଁ ଆମର୍ ରାଇସ୍କେ। ଏଥିରୁ ଆମେ ଯେନ୍ ଗୁଟା ମସଲା ବେଟି ଦେମା, ଲେମ୍ବୁକେ ଫିକିଦେବେ, ଏବେ ଆର୍ କିଛି କାମ୍ ନାଇନ ଲେମ୍ବୁର। ଆର୍ ଯେନ୍ ଗୁଟା ମସଲା ଯେନ୍ଟା ଅଛେ ବଡ଼ ବଡ଼ଟା ଯେନ୍ ବେଟି ହେବା, ସେଟା ଆମେ ବେଟି ଦେମା। ଆର୍ ଯେତେବେଲେ ଆମେ ଦମ୍ ଯେନ୍ ମସଲା ବନାମା, ସେତେବେଲେ ଆମେ ବ୍ୟବହାର କର୍ମା। ଦେଖୁନ୍, ତାପରେ ଦେଖୁନ୍, ଆମ ପିଆଜ ବି ଇଆଡ଼େ ହେଇ ଆସ୍ଲାନ। କାଢ଼ିଦେମା ଏବେ, ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ। ଆମକୁ ପିଆଜ ଭଜା ତେଲ୍ ବି ଦରକାର, ତ ସେଥିରେ ମୁଇଁ ସାଇଡ୍ କରିଦେଇଛେଁ, ସେଟାକେ ଟିକେ କାଢ଼ି ଦେଇଛେଁ। ଦେଖୁନ୍, ପହେଲା ଆମେ ମସଲା ବାଟିଦେମା, ବଏଲେ ସରି, ଯେନ୍ ପେଷ୍ଟ, ଅଦା, ରସୁଣ, କଞ୍ଚା ଲଙ୍କା, ଧନିଆ ପତ୍ର, ଇବିଲା ପେଷ୍ଟ କରିବେ, ଦେଖିବେ କେତେ ବଢ଼ିଆ ଟେଷ୍ଟ ଆଏସି ପନିର ବିରିୟାନୀରେ। ତ ଆପଣମାନେ ଦେଇକରି ଦେଖିବେ। ମୁଇଁ ପ୍ରାୟ ଜାଗାରେ ଏନ୍ତା ବ୍ୟବହାର କରସି। ତାପରେ ଆମର ଡେକ୍ଚି ବା କଢ଼େଇ, ଯେନ୍ଥିରେ ବି ଆପଣମାନେ ବିରିୟାନୀ ବନାବାର୍ ଲାଗି ଚାହୁଁଛନ୍, ସେଥିରେ ବନେଇ ପାରବେ। ନେନି ଦେଶୀ ଘିଅ ଆର୍ କିଛି ପିଆଜ ଭଜା ତେଲ। ପିଆଜ ଭଜା ତେଲ ବି ଦେଲେ ବଢ଼ିଆ ତାର୍ ଫ୍ଲେଭର୍ ଆଏସି ସେଥିରେ। ତାପରେ ଦେଖୁନ୍, ଗରମ ହେଇଗଲା ପରେ ଜିରା ଆର୍ ଯେନ୍ ଆମେ ରାଇସ୍ରୁ ଯେନ୍ କାଢ଼ିକି ରଖିଥିନା ଗୁଟା ମସଲା ଦେଇ ଦେଇଛେଁ। ଆପଣମାନେ ଚାହିଁଲେ ଅଲଗା ଯେନ୍ ପୁରା ଫ୍ରେଶଟା ବି ଦେଇପାରବେ, ମୁଇଁ ସେନୁ କାଢ଼ିକି ଦେଇ ଦେଇଛେଁ। ଏଥିରେ ବଢ଼ିଆ ଫ୍ଲେଭର୍ ଥିସି, ଆପଣମାନେ ଚାହିଁଲେ ଦେଇପାରବେ। ଦେଖୁନ୍, ମୋର୍ ପିଆଜ ଦେଇଦେନି, ପିଆଜ ବି ଗୋଲ୍ଡେନ୍ ବ୍ରାଉନ୍ ହେଇଗଲା ପରେ ତାପରେ ଦେଇଦେମି ମୁଇଁ ପେଷ୍ଟ ଯେନ୍ ବାଟିକି ରଖିଥିନା। ଏଇଟା ବଢ଼ିଆ ସେ କଷାମା ଆମେ। ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଭାଜ୍ମା ଟିକେ, ଲାଗିଛେ ଟିକେ ପାଣି ଦେଇଦେମା। ଦେଖୁନ୍, ବଢ଼ିଆ ସେଟାକେ ଆମେ ଭାଜ୍ମା। ଆର୍ ଟିକେ ପାଣି ଦେଇକରି କଷାମା ଭାଇ, କାଏଁ ତଲେ ଲାଗିଯାଉଛି ସେଥିର୍ଲାଗି। ବଢ଼ିଆ ସେ କଷାବେ। ଦେଖୁନ୍, ବଢ଼ିଆ ସେ କଷେଇ ଗଲା। ଏବେ ଦେମା ଆମେ ବିରିୟାନୀ ମସଲା। ଇଟା ହୋମମେଡ୍ ବିରିୟାନୀ ମସଲା ବୋଲିକି ମୁଇଁ 1 ଚାମଚ ନେଇଛେ, ଆପଣମାନେ ଚାହିଁଲେ 1.5 ଚାମଚ, 2 ଚାମଚ ବି ନେଇପାରବେ, ଯଦି ମାର୍କେଟରୁ ନଉଛନ୍। ହେତେ ଫ୍ଲେଭର୍ ନେଇଥାଏ ସେଥିର୍ଲାଗି। ତାପରେ ଦେମା ଟେଷ୍ଟ ଅନୁସାରେ ଲୁଣ, ଟିକେ ପାଣି ଦେଇକରି ବଢ଼ିଆ ସେଟା ବି କଷାମା। ମୁଇଁ ତ ସାଦା ସିମ୍ପୁଲରେ ବନାସି, ବେଶୀ ବି ଏତେ ନି କରେ। ତଥାପି ବହୁତ ବଢ଼ିଆ ଟେଷ୍ଟ ଆଏସି, ଘରେ ସମସ୍ତେ ଭଲ୍ ବଲସନ୍ ସେଥିର୍ଲାଗି। ଦେଖୁନ୍, ପାଣି ଦେଇ ଦେଇ ଆମେ ଥାଳି ଢାକି ଢାକି ବଢ଼ିଆ ସେ କଷାମା ମସଲାକେ। କଷାଲା ଯେ ବଢ଼ିଆ ଟେଷ୍ଟ ଆସ୍ବା ସେଥିର୍ଲାଗି। ଦେଖୁନ୍, କେତେ ବଢ଼ିଆ ଆମର କଷେଇ ହେଇଗଲାନ ମସଲା। ଏବେ ଦେମା ପନିର ଯେନ୍ ଭାଜିକି ରଖିଥିନା। ଏଇଟା ବି ବଢ଼ିଆ ସେ କଷାମା, ପାଣି ଟିକେ ଦେଇକରି ବି କଷାବେ ଟିକେ ଭଲସେ। ଥାଳି ଢାକି ଦେଇକରି ଫେର୍ କାଢ଼ିକରି ଟିକେ ପାଣି ଦେଇକରି କଷାବେ। ଦେଖୁନ୍, ପାଣି ଦେଇ ଦେଇଛେଁ ଆର୍ କଷଉଛେଁ ଭଲସେ ଟିକେ। ଦେଖୁନ୍, ଆମର ବଢ଼ିଆ ସେ କଷେଇ ହେଇଗଲାନ ମସଲା, ପନିର। ଏବେ ଆମେ ଟିକେ କାଢ଼ିଦେମା, ସରି, ଧନିଆ ପତ୍ର ପହେଲା ଦେମା। ଏବେ ଆମେ ଗ୍ୟାସ୍କେ ଅଫ୍ କରିଦେମା। ଆର୍ ଏବେ କାଢ଼ିଦେମା, ଟିକେ ଦମ୍ ଦେମା। ଦମ୍ ଦେଲାକେ ଲେୟରିଂ ଦେମା, ତ ତାର୍ ଟେଷ୍ଟ ଭଲ୍ ଆସ୍ବା ସେଥିର୍ଲାଗି। ଦେଖୁନ୍, ଏବେ ମୋର୍ ଗ୍ୟାସ୍ ଅଫ୍ ଅଛେ, ହେଲା। ଦେମା ରାଇସ୍, ଅଧା ରାଇସ୍ ଦେମା, ଅଧା ପରେ ଦେମା। ତାପରେ ପନିର୍, ଟିକେ ଫେଲେଇ ଦେମା ଓସାରିଆ କରି। ମୋର୍ କମ୍ ତ ମୁଇଁ ଦେଲି କମ୍ ବନେଇଛେଁ, ଆପଣମାନେ ଯଦି ଅଧିକା ବନାବାର୍ ଚାହୁଁଛନ୍ ଅଧିକା ବନେଇ ପାରବେ। ଧନିଆ ପତ୍ର ଦେମା, ଭଜା ପିଆଜ୍, ରାଇସ୍ ୱାଟର୍, ଯେନ୍ ଆମେ ଯେନ୍ ବାସମତୀ ରାଇସ୍ ଯେତେବେଳେ ଯେନ୍ କୁକ୍ କରିଥିନା, ସେଥିରେ ରାଇସ୍ ୱାଟର୍ ହେଲା। ଆପଣମାନେ ଚାହିଁଲେ ଇନ ପ୍ଲେନ୍ ୱାଟର୍ ବି ଦେଇପାରବେ, ହେନ୍ତା କିଛି ନାଇଁ। ଏଥିରେ ବଢ଼ିଆ ଟେଷ୍ଟ ଆଏସି, ତାର୍ ଫ୍ଲେଭର୍ ବଢ଼ିଆ। ତାପରେ ପୁଦିନା ପତ୍ର ଟିକେ ଦେମା। ସେମ୍ ଲେୟର୍ ଦେଇ ଦେଇଛେଁ, ମୋର୍ ଇ ଟାଇମ୍କେ ମୋର୍ କ୍ୟାମେରା ଅଫ୍ ଥିଲା, ମୁଇଁ ଜାନି ନି ପାରନି। ସେମ୍ ଫେର୍ ରାଇସ୍ ଦେଇକରି, ହେଲା, ଧନିଆ ପତ୍ର, ଭଜା ପିଆଜ୍, ପୁଦିନା ପତ୍ର, କାଜୁ, ଦେଶୀ ଘିଅ, ରାଇସ୍ ୱାଟର୍ ଉପରେ ଫେର୍ ଟିକେ ଦେଇ ଆନିଛେଁ। ଫେନ୍ ଫରେ ପର୍ବ ଦେଇଦେମା, ଇଟାକେ ଆମେ ଦମ୍ ଦେମା। ଢାକି ଦେଇକରି ଏବେ ଆମେ ଦମ୍ ଦେମା ହାଇ ଫ୍ଲେମ୍ରେ 2 ମିନିଟ୍ ଆର୍ ଲୋ ଫ୍ଲେମ୍ରେ 10 ମିନିଟ୍ ମୁଇଁ ଦମ୍ ଦେଇଛେଁ। ଟୋଟାଲ୍ ମୁଇଁ 12 ମିନିଟ୍ ଦମ୍ ଦେଇଛେଁ, ଠିକ୍ ଅଛେ, ବୁଝିପାରିଲେ? ହାଇ ଫ୍ଲେମ୍ରେ 2 ମିନିଟ୍, ତାପରେ ଲୋ କରିଦେଇକରି 10 ମିନିଟ୍ ମୁଇଁ ଦମ୍ ଦେଇଛେଁ। 10 ମିନିଟ୍ ପରେ 25 ମିନିଟ୍ ହେଲା, 10 ମିନିଟ୍ ପରେ ମୁଇଁ ଗ୍ୟାସ୍କେ ଅଫ୍ କରିଦେଇକରି 25 ମିନିଟ୍ ରେଷ୍ଟ ଛାଡ଼ିଥିନି। ଏଇଟା ମୁଇଁ 25 ମିନିଟ୍ ପରେ ଖୁଲୁଛେଁ। 20ରୁ 25 ମିନିଟ୍ ରେଷ୍ଟ ଦେବେ, ବଢ଼ିଆ ସେ ଆଉ ଟିକେ ଭିତରେ ଠିକ୍ ହେଇଯିବା, ଦମ୍ ହେଇଯିବା ତ ଟେଷ୍ଟ ବଢ଼ିଆ ଆସ୍ବା। ସେଥିର୍ଲାଗି ଭିତରେ ଭିତରେ ରହିକିରି ଟେଷ୍ଟ ଭଲ୍ ଆସ୍ବା। ଦେଖୁନ୍, ଆମର୍ ବିରିୟାନୀ କେତେ ବଢ଼ିଆ ହେଇଛେ। ଏବେ ରେଡ଼ି ଆମର୍ ବିରିୟାନୀ। ଏଟାକେ ଯେନ୍ଥିରେ ବି ଆପଣଙ୍କ ଇଚ୍ଛା ଖାଇପାରବେ, ରାଇତା ହେଲା କି ଆର୍ କିଛିରେ ବି ଆପଣମାନେ ଖାଇପାରବେ। ପ୍ରାୟତଃ ରାଇତା ନ ବିରିୟାନୀରେ ଖାଇସନ୍, ଆପଣମାନେ ସେନ୍ତା ବି ଖାଇପାରବେ। ମୁଇଁ ଆର୍ ରାଇତା ଆପଣଙ୍କୁ ନି ଦେଖେଇନ। ଏବେ ଆମେ ପ୍ଲେଟିଂ କର୍ମା। ଦେଖୁନ୍, କେତେ ବଢ଼ିଆ ହେଇଛେ। ରେଡ଼ି ହେଇଗଲା ଆମର ବିରିୟାନୀ। ଫେନ୍ ଦେଖାମା ନେକ୍ସଟ ଭିଡ଼ିଓରେ।